ଦାଦା ଯେନ୍ ଖଟି ଯାଉଛନ୍, ଯିବାର୍ ନାଇଁ ପଡେ ଆମକେ। ତାର୍ ମାନେ ତାମାନେ କରିଦେବେ ଯେ ହେଇଯିବା କା, ଆମେ କେତେବେଲେ ବିଲକୁଲ ହେ ଜାଗା ନାଇଁ ଛାଡୁ ଆମେ। ମୋର୍ ନାଁ ହଉଛେ ସନ୍ତୋଷିନୀ ସାହୁ, ମୁଇଁ ତୁରା ଗାଁର ବାସିନ୍ଦା ଏ। ରାସ୍ତା ରୋକ କରାହେବାର ଅର୍ଥ ଟ୍ରକ୍ ବାଲେ ଆସିକିରି ଆମର୍ ଇ ଜାଗାରେ ଟ୍ରକ୍ ମାନେ ରଖମୁ ବୋଲିକିରି କହୁଛନ୍। ବେଲେ ଆମେ ଚାହୁଁଛୁ କି ଆମର୍ ଇ ଜାଗାରେ ଆମେ ଟ୍ରକ୍ ରଖି ନାଇଁ ଦଉ। କାହେଲେ ଆମେ ଇନେ ସ୍କୁଲ, କଲେଜ ସବୁ ଅଛେ, ଅଙ୍ଗନବାଡି ସେଣ୍ଟର ମାନେ ଅଛେ, ଛୋଟ ଛୋଟ ଛୁଆ ମାନେ ସକାଲ ପାଇଲେ ଶହ ଶହଟା, ହଜାର ହଜାରଟା ଯିବାର ଆସବାର କରୁଛନ୍। ଏନ୍ତା ନାଇଁ ଯେ ସମସ୍ତଙ୍କର ମା ବୁଆ ତ ସମାଜ ସବୁବେଲେ ଫ୍ରି ନାଇଁ ଥନ୍ ଯେ ଛୁଆ ମାନଙ୍କୁ ନେଇକିରି ସୁରକ୍ଷିତରେ ଯେ ନିଜେ ନିଜେ ଛୁଆ ମାନେ ଚାଲି ବୁଲିକିରି ଯାଉଛନ୍। ଆଉ ଇ ଜାଗାରେ ଯଦି ମିଲ୍ ଫ୍ୟାକ୍ଟ୍ରି ଯଦି ବନବା ବେଲେ ତ ଆମେ ପୁରା ଛାଡିଦେମୁ, ଆମର ସେଟା କିଛି ଆପତ୍ତି ନାଇଁନ। ଆର୍ ମିଲ୍ ଫ୍ୟାକ୍ଟ୍ରିରେ କାହେଲେ କି ବନଲେ ବି ଆମେ ନିଜେ ନିଜେ କାମ କରିକରି ଖାଇ ପାରମୁ ସେ ଜାଗାରେ। ହେଲା, ଇନେ ଟ୍ରକ୍ ରଖବା ଲାଗି ଆମେ ବିଲକୁଲ ତାକୁ ଚାନ୍ସ ନାଇଁ ଦଉ। ଯଦି ଗୁଟେ ସରକାର ଯଦି ଗୁଟେ ଛୁଆଟେ କି ମରିଗଲା କି କେନ୍ ଗୁଟେ ମରିଗଲା ଯେ ସେ କାଣା ଦଉଛେ? 5 ଲାଖ ଦଉଛେ କି 2 ଲାଖ ଦଉଛେ କି 10 ଲାଖ ଦଉଛେ? ସେ ଛୁଆ ଆସିକି ଜିଇଁକରି ଖାଇ ପାରୁଛେ କି? ଯେନ୍ ଛୁଆ କି ମରୁ କି ଯେନ୍ ମଣିଷ ମରୁ, ତାର ଘରର ଫ୍ୟାମିଲିର ସେଟା ଗୁଟେ ଜୀବନଟେ ଯାଉଛେ, ସେଟା କିଏ ଫିରେଇ ଦେଇ ପାରବା କାଇଁ ଇ ଜାଗାରେ? ଯେ ଟ୍ରକ୍ ରଖବେ ଇ ଜାଗାରେ। ଆର୍ ମିଲ୍ ଫ୍ୟାକ୍ଟ୍ରି ହଉ, ଆମେ ଛାଡିଦେମୁ, ଆମର କିଛି ଆପତ୍ତି ନାଇଁନ। ମିଲ୍ ଫ୍ୟାକ୍ଟ୍ରି ହେଲେ ଆମେ ଛାଡିଦେମୁ, ବାକି ଟାଇମରେ ଆମେ ଇନେ କିଛି ଟ୍ରକ୍ ର ଲାଗି ଆମେ ଜାଗା ଇନେ ନାଇଁ ଦଉ, କେନ୍ସି ହାଲତରେ ଆମେ ନାଇଁ ଦଉ, କେନ୍ସି ହାଲତରେ ଆମେ ଇ ଜାଗାରେ ନାଇଁ ଦଉ। ଜାଗା ତ ଆଜ୍ଞା ବର୍ତ୍ତମାନ ଖାଲି ଅଛେ, ସରକାରୀ ଜାଗା, ସରକାର ତାର ଡିସିଜନ ଦେ, ଅସୁବିଧା କାଣା ହଉଛି? କାହାକେ ପଚରେଇ କରି ଏ ଜାଗାରେ ଟ୍ରକ୍ ରଖବାର ଲାଗି ଅର୍ଡର ଦେଇଥିଲେ ଏଇ ଜାଗାରେ? ନା ଆମର ସରପଞ୍ଚ କେ ପଚରେଇ, ନା ଆମର ଏଇଟା ପଞ୍ଚାୟତ ଏରିଆ ହେଲା, କାଣା ଆମକୁ କାହାକେ ନୋଟିସ ଦେଇଥିଲେ, କାହାକେ କିଛି ପଚରେଇଥିଲେ? ଇନା ପାଖେ ପାଖେ ପଡା ମାନେ ଅଛେ, କାହାକେ ପଚରାଲେ କେ? ପଡା ମାନକୁ ନା ଗୁଟେ ଗୁଟେ ମୁରବୀ ଲୋକ ମାନେ ଥିସନ୍, ଆର୍ ସେ ଜାଗାରେ ଯେନ୍ ଅସୁବିଧା ସୁବିଧା ହେସି, ସେ ଜାଗାରେ ସେ ମୁରବୀ ଲୋକକେ ଡକା ଯାଏସି ଆର୍ ମାନେ ପଚରା ଯାଏସି। ଇନା ତ ସେମାନେ କାହାକେ ନାଇଁ ଭାବଲେ କିଛି, ମାନେ ଇନା କିଏ ଅଛନ୍ ବୋଲିକରି ମୁରବୀ ବୋଲି ନାଇଁ ଭାବଲେ। କେନ୍ ପଡା ମାନେ ଇନା ଯେନ୍ ଅଛନ୍ ଦୁଇ ଚାରଟା, କାହାକେ ନା ଭାଇ ତାକର ମାନେ ଆସିକରି କରିଦେବେ। ଆମର ସରପଞ୍ଚ କେ ବି ନାଇଁ କହି ଯେ କିଛି ଲେଖିକରି ଗୁଟେ ଆପ୍ଲିକେସନ ଟେ ନାଇଁ ଦେଇ କି କିଛି ବି ନାଇଁ ଦେଇ ବୋଇଲେ ଇନା କେନ୍ତା ହିସାବରେ ଛଡା ଯିବା? ଆମେ ଇନା କେନ୍ସି ହାଲତରେ ବି ଆମେ କଲେକ୍ଟର ଆଜ୍ଞା ଅର୍ଡର ଦେଲେ ବି ଆମେ ନାଇଁ ଛାଡୁ। ହେଲା, ଟାଉନ ମାନକେ ଦେଖୁନ୍, ମାନେ ଦୁକାନ ବଜାର ଅଛେ ଯେ ସେଟାକେ ଭାଙ୍ଗି ଦଉଛନ୍, ଆଉ ସେଟାକେ ରାସ୍ତା ମାନେ ଚଉଡ଼ା କରବାର ଲାଗି ଚାହୁଁଛନ୍, ଭଲସେ ଯିବେ ଆସବେ ବୋଲିକି। ଆର୍ ଏଇଟା ତ ଗୁଟେ ମଫସଲ ଜାଗା, ଏଇ ଜାଗାଟା ଏତ୍କି ଛୋଟ ଜାଗାରେ ଏତେ ବଡ ବଡ ଗାଡି ମାନେ ଯିବାର ଆସବା କରବା, ଫେର୍ ସେ ତାର ଜାଗାରେ ଫେର୍ ଟ୍ରକ୍ ମାନେ ରହିବା ଯେ କେନ୍ତା ଚାଲବେ ବୁଲବେ ଲୋକ୍? ହେତ୍କି ତ ସୁବିଧା ଦେଖବାର କଥା ନା ସରକାର, ନାଇଁ ଦେଖିକିରି କେନ୍ତା କରି ଟ୍ରକ୍ ମାନେ ଆସିକିରି, ଆମେ ନାଇଁ ଛାଡୁ ସେଟା। ଏତ୍କି ମୁଇଁ କହେମି, ଆମର ଦାବି ଅଛେ ଯେ କେନେ ମିଲ୍ ଫ୍ୟାକ୍ଟ୍ରି ହଉ, ଆମେ ଛାଡିଦେମୁ, ଆମେ ଟ୍ରକ୍ ନାଇଁ ଛାଡୁ। ନାଁ ହଉଛେ ସୂର୍ଯ୍ୟ ସୁନା, ମୁଇଁ ହରିହର ନଗର ଆମପଡ଼ାରେ। ମୋର୍ କହେବାର ଉଦ୍ଦେଶ୍ୟଟା କାଣା କି ଇ ଜାଗାରେ ଯେନ୍ ଗାଡ଼ି ରଖମୁ ବୋଲିକି ଯେନ୍ କହୁଛନ୍ ଯେ, ଆମେ ଇ ଜାଗାରେ ବିଲକୁଲ ଗାଡ଼ି ରଖି ନାଇଁ ଦଉଁ। ଇନୁ ଆମର୍ ଛୁଆମାନେ ପଢା ଲିଖା କରି ଯାଉଛନ୍, ସକାଲ ପାଇଲେ ଲୋକ୍ ମଜୁରୀ ହଜୁରୀ ଯାଉଛନ୍, ବୁଢା ବୁଦ୍ଧ ଲୋକ୍ ଯାଉଛନ୍, ଆମର୍ ପଡ଼ା ଲେଡିଜ୍ ମାନେ ଝାଡା ଫାଡା ବି ଇ ଜାଗାକେ ଆଉଛନ୍, ଆମର୍ ପାଖେ ଝାଡା ଫାଡା ବସବାର୍ ଲାଗି ସୁବିଧା ନାଇଁ ନ। ଆମେ ଇ ଜାଗାରେ ବିଲକୁଲ ନାଇଁ ଛାଡୁ। ଇନୁ ଯଦି ମିଲ୍ ଯଦି ବନବା ଯଦି ବଏଲେ ଆମେ ଇ ଜାଗା ଛାଡିଦେମୁ, ଆର୍ ବାକି ଇନୁ ଅଲଗା କେନ୍ କାଣା ବନଲେ ଆମେ ନାଇଁ ଛାଡି ଦଉଁ ଇ ଜାଗାଟା। ଜାଗାଟା ସରକାରର, ସରକାର ଡିସିଜନ ନେଲା କି ଦେମୁ ବୋଇଲେ କାଁ ଅସୁବିଧା ହଉଛି? ନାଇଁ, ସରକାର ଆମକୁ କାହାକୁ ପଚରେଇଛେ? ସରକାର ବୋଲେ ତାର ମନୁ ସରକାର ହେ କେଁ? ଆମକୁ ପାଞ୍ଚ ଲୋକକୁ ନେଇକରି ସରକାର ହେ। ଆମକୁ ପଚରେଇଥିଲା କେଁ? ଆମର ପଞ୍ଚାୟତ ଅଛେ, ପଞ୍ଚାୟତ ନୁ କେଭେ ନୋଟିସ ମାରିଥିଲା ଯେ ସେ ଜାଗାରେ ଆମେ ପେଟ୍ରୋଲିଂ କରମୁ, ଗାଡ଼ି ରଖମୁ ବୋଲି କନା? ତାର ମାନେ ତାମାନେ କରିଦେବେ ଯେ ହେଇଯିବା କେଁ? ଆମେ କେତେବେଲେ ବିଲକୁଲ ହେ ଜାଗା ନାଇଁ ଛାଡୁ ଆମେ। ବୋଇଲେ ଦାବି ଯାହାକି ନାଇଁ, ବିଲକୁଲ ଆଗକେ ଜାଣା ବି ହେବା କି ନି କହ, ସେଥିର୍ ଲାଗି ଆମେ ଲଡ଼ମୁ, ଲେକିନ ଜାଗା ବିଲକୁଲ ନାଇଁ ଛାଡୁ ଆମେ। ସୌଭାଗ୍ୟ ରଞ୍ଜନ ନାୟକ। ଆଜି ତୁରା ପଞ୍ଚାୟତ ଠାରେ ଯେନ୍ ସୁଗର ମିଲ୍ ଅଛେ, 125 ଏକର ଜମି ଅଛେ, ଏଇଟା ବହୁତ ଦିନରୁ ଇନୁ ଇଣ୍ଡଷ୍ଟ୍ରି ଥିଲା। ଇଣ୍ଡଷ୍ଟ୍ରି ବନ୍ଦ ହେଇଗଲା ପରେ ବର୍ତ୍ତମାନ ଆମେ ଚାହୁଁଛୁ ଯେ ତୁରା ଅଞ୍ଚଳର ଲୋକ ଚାହୁଁଛେ ଇନୁ ଇଣ୍ଡଷ୍ଟ୍ରି ହଉ। ପ୍ରଶାସନ ଯେନ୍ ଚାହୁଁଛେ ଯେ ଆସିକିରି ଇନୁ ଷ୍ଟକ୍ ୟାର୍ଡ କରବା ଲାଗି, ଟ୍ରକ୍ର ଗୁଟେ ୟାର୍ଡ କରବା ଲାଗି, ଏଇଟା ଆମର ଲାଗି ବିପଦ ଅଛେ। କାହିଁକିନା ଇ ସୁଗର ମିଲ୍ ଜାଗାରେ ଆପଣଙ୍କର ବରଗଡ଼ ଗୁରୁଦ୍ୱାର ଛକରେ ଯେନ୍ ଅଛେ, ଆପଣଙ୍କର ଆସୋସିଏସନ ଅଛେ, ତାକେ ଆନିକିରି ଇନୁ ଦେବା ଲାଗି ଚାହୁଁଛନ୍, ଯେନ୍ଟା କି ପ୍ରବଳ ମାତ୍ରାରେ ଆପଣ ଦେଖୁଥିବେ ଜନସାଧାରଣଙ୍କର ଇନୁ ବିରୋଧ ଅଛେ। ଯଦି ଇଣ୍ଡଷ୍ଟ୍ରି ହେବା ବେଲେ ୱେଲକମ୍ ହେ। କୌଣସି ଟ୍ରକ୍ ୟାର୍ଡ ଫିୟାର୍ଡ କେ ଆମର ଟୋଟାଲ ବିରୋଧ ହେବାର ଅଛେ। ଆମର ପଞ୍ଚାୟତ ଆଡୁ ଆପଣମାନେ ଦେଖୁଛନ୍ ବି, ସବୁ ମହିଳା ମାନେ, ଯୁବକ ମାନେ ସମସ୍ତେ ଚାହୁଁଛନ୍ ଆଗାମୀ ଦିନରେ ଯଦି ହଉଛେ ବୋଇଲେ ଇଣ୍ଡଷ୍ଟ୍ରି ହଉ, କମ ସେ କମ ଏଇ ଟ୍ରକ୍ ଫ୍ରକ୍ ୟାର୍ଡ ମାନେ ନା ଆନୁ। କାରଣ ଆମର ଦେଖ ଦୁଇ ଦୁଇଟା କଲେଜ ଅଛେ, ଦୁଇ ଦୁଇଟା ହାଇସ୍କୁଲ ଅଛେ, ସବୁବେଳେ ଛୁଆମାନେ ସ୍କୁଲ କଲେଜ ଯାଉଛନ୍, ହେନ୍ତେ ତ ଆକ୍ସିଡେଣ୍ଟ ହଉଛେ। ଫେର୍ ଆଉ ଗୁଟେ ବିପଦ ଆନିକରି ଇଟା ତୁରା ଅଞ୍ଚଳରେ ଆନିକରି ରଖବାର୍ ଲାଗି ଚାହୁଁଛନ୍। ଆମର ଇଟାକେ ଘୋର ବିରୋଧ ଅଛେ। ମୋର୍ ନାଁ ହଉଛେ ସୁଶୀଲ ଦୀପ, ମୁଇଁ ଗୁଟେ ଆମପଡ଼ାର ବାସିନ୍ଦା, ତୁରା ମୋର୍ ଗାଁ ଏ। ଇହାଦେ ଦେଖୁନ୍, ଆମେ ଏଠାନେ ଜାମ୍ କରବାର୍ ମାନେ ହଉଛେ ଯେ ଏଠାନେ ଆମର୍ ରେଲୱେ ସାଇଡିଂ ରେ ବାଗିଂ ଲୋଡିଂ ହେସି, ଚାଉଲ୍, ସାର୍ ଯେନ୍ଟା ବି ଲୋଡିଂ ହେସି, ସେନୁ ଟ୍ରକ୍ ୟୁନିୟନ ଗୁଟେ ଅଛେ। ହେଲେ ସେମାନେ କାଣା କରୁଛନ୍, ଗାଡ଼ି ଫାଡ଼ି ରଖବାର୍ ଲାଗି ଏଠାନୁ ଆମର୍ ଜାଗାରେ, ଏଇ ଜାଗାରେ ସେମାନେ ରଖମୁ ବୋଲି ଡିସାଇଡ୍ କରୁନା, JCB ନେଇକରି ପଲେଇ ଆଇଥିଲେ ଏଠାନୁ। ଯେହେତୁ ଦେଖୁନ୍, ଏଠାନୁ କଲେଜ ଅଛେ, ସ୍କୁଲ ଅଛେ, କଲେଜ ସ୍କୁଲ ଥାଇ କରି ବି ରୋଡେ ବି ଆନା ଜାନା ଛୁଆ ମାନେ ବହୁତ ବହୁତ କିଛି ହଉଛେ। ଇହାଦେ ଆକ୍ସିଡେଣ୍ଟ ବହୁତ ଦେଖବାର୍ କେ ବରଗଡ଼େ ହର୍ ଦିନ ଆକ୍ସିଡେଣ୍ଟ, ସବୁଦିନେ ସକାଳ ପାଇଲେ ଗୁଟେ ଗୁଟେ ଆକ୍ସିଡେଣ୍ଟ, ମର୍ଡର, ଆର୍ ନଶା କାରବାର ବି ବଢ଼ତେ ଯାଉଛେ। ଇ ଜାଗା ଯଦି ଆମେ ଦେଇଦେମା ଆମର୍ ୟୁନିୟନ ବାଲେକୁ ବେଲେ ଆଉ ଖରାପ ହେଇଯିବା। ଇଟା ନ ଆପଣ ମିଲ୍ ଟେ ଥିଲା, ମିଲ୍ ବନ୍ଦ ହେଇଗଲା ନ, ସେ ମିଲ୍ ଟେ ବନଉ କି କେନ୍ ପାର୍କ ଟେ ବନାତେ ବେଲେ ସୁବିଧାଟେ ହେତା। ଇଟାନୁ ଯଦି ଟ୍ରକ୍ ୟୁନିୟନ ବାଲେ ଯଦି ଇଟାନୁ ରହେଲେ ବେଲେ ଆର୍ ଆକ୍ସିଡେଣ୍ଟ, ଦୁର୍ନୀତି ଆର୍ ବଢ଼ତେ ଯିବା। ସରକାରକୁ ଆମେ ଇଟା ଗୁଟେ ରିକ୍ୱେଷ୍ଟ କରମୁ ଯେ ଇଟାନୁ କିଛି ଗୁଟେ ଆମର୍ ଲାଗି ସୁବିଧାଟେ କରି କରି ଫ୍ୟାକ୍ଟ୍ରି ନାହେଲେ କିଛି ଗୁଟେ ପାର୍କ ଫାର୍କ ବନେଇ କରି ଆମକେ ସୁବିଧାଟେ ଦଉ। ଏତ୍କି ମୁଇଁ ରିକ୍ୱେଷ୍ଟ କରମି ସରକାରକୁ। ଟ୍ରକ୍ ମାନେ ଯେନ୍ ଲାଗୁଛେ, ତାହେଲେ ତ ପୁରା ଜାମ୍ ବି ତ ବହୁତ ହଉଛେ। ହଁ, ଜାମ୍। ଇହାଦେ ଦେଖୁନ୍, ଅଣ୍ଡରଗ୍ରାଉଣ୍ଡ ରାସ୍ତା ଯେନ୍ଟା ବନେଇଛନ୍, ଯେନ୍ ହିସାବେ ଗାଡ଼ି ରଖୁଛନ୍, ଇହାଦେ ବାଇକ୍ ଟେ ଯିବାର ମୁସ୍କିଲ ହେଇଯାଉଛେ। ଆଉ ଇଟା ତ କେତେ ଫୁଟ ରାସ୍ତା ହେବା ଆଜ୍ଞା? 15 ଫୁଟିଆ ରାସ୍ତା ଟ୍ରକ୍ ଟେ ଯେନ୍ ଯିବା, ଆର୍ 3 ଫୁଟ ବଚବା, 3 ଫୁଟ ରେ କେତେ ଲୋକ୍ ଯିବେ ଆନା ଜାନା? ବହୁତ ଅସୁବିଧା। ଦାବି ଇଟା ହେ ଯେ ଇଠାନେ ଆମେ ୟୁନିୟନ ବାଲେକୁ ଇଠାନେ ଟ୍ରକ୍ ରଖି ନାଇଁ ଦଉଁ। ଇଠାନୁ ଯଦି ସରକାର ଯଦି ଚାହେବେ ବେଲେ ଫ୍ୟାକ୍ଟ୍ରି ଫ୍ୟାକ୍ଟ୍ରି ବନେଇ ଦଉନ୍, ୟା ପାର୍କ ଫାର୍କ ବନଉନ୍, ମନ୍ଦିରଟେ ବି ଅଛେ। ସେଥିରେ ଆମେ ଟୋଟାଲି ଆମେ ଦାୟୀ ନାଇଁ ରହୁଁ, ଆଗକେ ଜାଣା ବି ହେବା। ସରକାରକୁ ଆମେ ରିକ୍ୱେଷ୍ଟ କରୁଛୁ, ଏଠାନୁ ଫ୍ୟାକ୍ଟ୍ରିଟେ ବନେଇ ଦଉ। କାମ୍ ଧାମ୍ କରବେ, ଛୁଆ ପିଲାମାନେ ଅଛନ୍, ବହୁତ ଦାଦାନ ଯେନ୍ ଖଟି ଯାଉଛନ୍, ଯିବାର୍ ନାଇଁ ପଡ଼େ ଆମକେ। ବରଗଡ଼ରୁ ମୁନା ସାହୁଙ୍କ ରିପୋର୍ଟ, ବରଗଡ଼ ଟାଇମ୍। ଯେକୌଣସି ନ୍ୟୁଜ୍ ଦେବାର୍ ଲାଗି ଆମର୍ ନମ୍ବରକେ ଫୋନ୍ କରୁନ୍।